ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ରାଧେ ରାଧେ। ଆଉ ଇହାଦେ ହେଇଯାଉଥିଲା ଏଇଟା ସନ୍ଧ୍ୟାର ଟାଇମ୍, ଆଉ ମୁଇଁ କାଣା ବନଉଛେଁ ଦେଖୁନ୍, ପକୁଡ଼ି ବନଉଛେଁ। ଇଆଡ଼େ ଏଇଟା ବାଇଗନ୍ ପକୁଡ଼ି ବସେଇ ଦେଇଛେଁ, ଆଉ ଇଆଡ଼େ ଯେ ଆଲୁ ପକୁଡ଼ିଟା ହେଇ ସାରିଲାନ। ଆଉ କେତେ ବଢ଼ିଆ ହେଇଛେ ଦେଖଉଛେଁ, ଦେଖୁନ୍, ଦେଖୁନ୍। ତ ଇହାଦେ ସନ୍ଧ୍ୟାରେ ନିକେଁ ଇଟା ବାବୁ ବଏଲା, ମମି ପକୁଡ଼ି ଛାନ ବଏଲା। ଆଲୁ ଆଉ ବାଇଗନ୍ ଇଟା ମୁଇଁ ଦୁଇଟା କାଟିଦେଲି ଆଉ ଛାନଲି। ଇଟା ଗୁଟେ ଆଲୁ ନେଇଛେଁ, ବଡ଼୍ ଆଲୁଟେ, ତ ଗୁଟେ ଆଲୁର ପକୁଡ଼ି ଇଟା ଏତେଟେ ହେଇଛେ। ଆଉ ବାଇଗନ୍ ଗୁଟେକେ ଇଟା କାଟିକରି ଇଆଡ଼େ ବସେଇଛେଁ। ଆଉ ଇତାର୍ ସାଙ୍ଗେ ହେଇଛେ ଆଜି ଚଟନି, ଧନିଆ, ଟମାଟୋ, ଅଦା ସବୁ ମିକ୍ସ କରି କରି। ଆଉ ପକୁଡ଼ି ସାଙ୍ଗେ ଚଟନି ନାଇଁ ହେଲେ ତ ଭଲ୍ ନାଇଁ ଲାଗେ। ଆଉ ତାର୍ ସାଙ୍ଗେ ମୁଇଁ ଛାନମି ଟିକେ ମିର୍ଚା। ତ ହେଇସାରୁ ଆରୁ ସବୁ ଦେଖଉଛେଁ। ଆଉ ଆପଣମାନଙ୍କୁ ବି ଦେଖିକରି ଇଟା ଇହାଦେ ଇଚ୍ଛା ଲାଗି ଯାଇଥିବା। ଆର୍ ଥଣ୍ଡା ପାଗ୍ ହେଇଛେ ବେଲେ ଏନ୍ତା ପକୁଡ଼ି ପୁକୁଡ଼ା ଖାଇବାର୍କେ ବେଶୀ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ମିର୍ଚା ବି ଇଆଡ଼େ ମୁଇଁ ଛାନି କରି ରଖିଦେଇଛେଁ। ଆଉ ଗୁଟେ ବାଇଗନ୍, ଗୁଟେ ଆଲୁକେ ଦେଖୁନ୍, ଏତେ ସାରା ପକୁଡ଼ି ହେଇଛେ, ବଡ଼୍ ସାଇଜ୍ ଥିଲା ସେଥିର୍ଲାଗି। ଆଉ ଇଆଡ଼େ ଚଟନି ବି ମୁଇଁ ବାଟିକରି ରଖିଦେଇଛେଁ, ଧନିଆ, ଅଦା, ଲେସୁନ୍, ମିର୍ଚା ସବୁ ମିକ୍ସ ହେଇଛେ। ଆଉ ଲୁନ୍ ଟିକେ ଇଟା ଦେଇଦେଲି, ଆଉ ଇଟା ଭୁଜା ସାଙ୍ଗେ ଇହାଦେ ଆମେ ଖାଏମୁ। ତ ଇଟା ବି ଦେଖୁନ୍, ପୁରା ଅଧା ଗିନା ଚଟନି ଆଉ ଭୁଜା ସାଙ୍ଗେ ମୁଇଁ ଖାଇ ସାରଲି। ତାରପରେ କାଁ କଲି, ବାଇଗନ୍ ଆରୁ ଆଲୁକେ ନିକେ ଭୁଜା ସାଙ୍ଗେ ପୁରା ସାନି ଚିଟକି ଦେଇଛେଁ ଚଟନିକେ। ଆଉ ଏନ୍ତା କରି ଇଟା ମତେ ଏନ୍ତା କରି ନି ଖାଇଲେ ଭଲ୍ ନି ଲାଗେ, ଏନ୍ତା କାଣା ହେଇଛି ତ। ଆଉ ତ ମୁଇଁ ଖାଇସି ଇହାଦେ, ରହେଲି, ବାଏ ବାଏ।